କେଲକେ ପରେ ମନ୍ତ୍ରୀ ଆଜ୍ଞା ଆଇବେ ଆମର୍ ଗାଁକେ। ସବେ ଲୋକମାନେ ଘରେ ଘରେ ଥିବ। କେନ୍ ମନ୍ତ୍ରୀ ଆଇବାରେ କେଲକେ ଆମର୍ ଗାଁକେ? ଭୋଟ ମାଗି ବୋଲେ ଚାର୍ ଥଲେ ଆଖୁର୍ ବାଗି ଦୌଡୁଛନ୍ ନ। ଏ କଥା ମତେ ନି, ମନ୍ତ୍ରୀ ଆଜ୍ଞାକେ କହେବ ବୋଲେ ସିନା ହେବା। ଆମର୍ ନେତା ଏକ ନମ୍ବର ନେତା ହନ୍। ଆମର୍ ଗାଁରେ ସବୁଲେ ପେନ୍ ଅଛେ, ଘରେ ଘରେ ପେନ୍ ଛିନବ। ତାହାରୁ ପଲସଦାକେ ଯିବାର ଲାଗି ରାସ୍ତା ବି ପୁରା ପିଚ୍ ରୋଡ ପଡିଛେ। ମୁଇଁ ଦେଖିଛେଁ ତୁମର୍ ଗାଁ କୁଆପାନି, ପଲସଦା ତ ଏକ ନମ୍ବର ଅଛେ। ହଏ ବୋ ଦଦା, ଏଥର କେନ୍ ତୁନ୍ ଟୁଲନ କେଁ? ଟୁଲାମୁ ବୋଲୁଛେଁ ବୋ, ବାଦଲ ପେନ୍ କରୁଛେ ଟିକେ ଦୁଇ ଦିନ ଦେଖୁଁ ବୋଲୁଛେଁ। ହଏ, ପତର ମାନେ ବୁଢ଼େଇ ବସଲାନ କିନିକା। ଦିନା ଦୁ ଗଲେ କିରା ଖେଇ ବସବେ ନ। ପଛେ ଆର୍ ନି ମିଲେ ନ ପତର। ଉପରୁ ଅର୍ଡର ନିଏ ଟୁଲେ ପାରବୁ କେଁ? ଲୋକରା ଥୋଡ଼େ ଅଛେ ବୋଲଛୁ। ଇ ଖେପା ମହା ଆଇନ କାନୁନ ରେ ଭାଇ ପତର ଟୁଲାର। ଗୁଟେ କାର୍ଡ ଦି ଚୁଟା ନ ଅତକା ନାଇଁ। ହଏ ବୋ, ଦିନେ କେ ବୋଲଛୁ କେ ସବୁଦିନ ଟା କହୁଛୁ? ଦିନେ କେ ଦି ଚୁଟା, ଦେଖୁଁ କାଁ ବୋଲଛେ ସରକାର ଯେ। ହଏ ବୋ, ବେଲେ ଚେତି ଯାଉଛି ବୋଲେ ନା। ହେଁ? କିଏ ଗୁଟେ ବେଲେ ଡାକସି ବୋ? ବୁଆ ଝୁମୁରା କେନ୍ ରେ? ଇ ହେ ବୁଆ, ତମେ କେତେଲେ ହୋ? ଏଡ଼େ ଖୁରା ଥି ଆସୁଛ ଯେ? କାଁ କରବ ରେ, ଏନ୍ତା କାମଟେ ପଡଲା ବୋଲି ଆସବାର ପଡଲା। ଉପରୁ ଅର୍ଡର ହେଲା କିନି, କାଁ କରବ? ଆମର କାମ ତ ଜାନିଛ ତମେ, ଆର୍ କାଣା କହେମି? ବୁଆ, ଏନ୍ତା ହିଁ କେଡ଼େ କାମ ଆଏ ଯେ ହୋ? ଏଡ଼େ ମଇଦାନ ନି କୁରି ଯେ ଘରକେ ଆମର। କାଣା କହବ ରେ, ମହା ଗୁଲଗୁଲା ହୋ ଦେଖୁଛ ତ। ସରକାରର ଭୁରକୁଟି ବୋଇଲେ ମହା ମୁରକୁଟି। କାଲି ଠାନୁ କେନ୍ଦୁ ଟୁଲବାର ମୂଲ କରବ ଦେଖ, ସରକାର ଅର୍ଡର ହେଲା ରେ ଭାଇ। ଓଏ ରେ କାଣିର ମା, ଯା ତ ସେ ବୁଢ଼ୀକେ ଟିକେ କହିଦେବୁ ବୋ। ତୁମର ଦାଦା ଡାକୁଛନ୍ ପରେ ଯା ବୋଲବୁ, ଯା କହିଦେବୁ ଟିକେ ଯା। ପୁରା ପୁରି ବଢ଼େ ନି ବଢ଼େ କାମଟେ ଜଲଦି କହେବୁ, ହେଁ? ହେନକେ ଗଲେ ଫେର ଅଲବ ନି ହୁନ, ଦାନ ଦେଖାବୁ ହେନକା। କେଁ ହେଲା ବୋ, ଡକେଇ ପଠେଇଲୁ ପରେ? ହଏ ବୋ, ହେନ୍ତା କବାରଟେ ପଡଲା, ଡାକି ଆନୁ ଯା ବୋଇଲି। ମୋରଟା ତ ଜାନିଛୁ, ସାଙ୍ଗେ ସାଙ୍ଗେ କବାର ଏନୁ, ଆର୍ କାଣା ତତେ କହେମି। ଯେ ଶୁନ ତ, ଲୋକର ଘର ମରବେଟା ବଟି ସରଲାନ କିନି କହ ତ ମତେ ଟିକେ। ନିହେଲେ ମହା ଅଡୁଆ ହେବା ବୋ। ବୁଆ, କେଁ ହେବା ଯେ ବୋ ଏନ୍ତେ? ଡରାଲା ଡରାଲା କହେସୁ, କାଁ ହେଇଛେ କହେତୁ ବୋଲେ ନି ହେନ୍ତା। କାଲି ଠାନୁ ପତର ଟୁଲା ଲାଗି ଲୋକକୁ ଟିକେ କହିଦେବୁ ତେବେ ଭାଇ। ଟିକେ ଡାକବୁ କହେମା କାଲକା କାଁ ବୋଲବେ ଯେ। ଉପରୁ ଅର୍ଡର ହେଲାନ କିନି ବୋ। ଦେଖ ରେ ଭାଇ, ନି ଭୁଲବୁ ନ, କାଲି ଡାକବୁ ଟିକେ କାହା କାହା ଲୋକ ମାନକୁ ଗା। ହେ ବୋ, ହେନ୍ତା ବୋଲ, ଠିକ୍ ଅଛି, କାଲି କହିଦେମି ଲୋକକୁ। ଆ ଦେ ମୋର୍ ଚେକର ଦଦା କାଁ ବୋଲି କହେବା ପରେ, ହେଥିର୍ ଲାଗି ଡାକିଛେ ତମକୁ ମାନକୁ। ଓଏ ବୋ, ଚକର କି ଚାକର ଏଇ? मेरे प्यारे भाई और बहनों, नमस्कार। ଆପଣ ମାନେ ଯାବେ ଖୋଜି ଦା। ତମକୁ ମାନକୁ ଯେନ୍ ଫ୍ରି ଦେଲି ମୁନା, ଯତନେ ପାତନେ ରଖିଛ କିନି? ତାର ସମୟ ଆସିଗଲା ରେ ପିଲେମାନେ। ଏ ମୁନା ଥିର୍ କାଁ କରବ ଏନ୍ତି ଯୋ ତମେ? ବେଡ଼ା ହଉଛ କେ ହୋ, କାଲୁ କେନ୍ଦୁ ଟୁଲି ଯିବା ମୁନା ଧରିକି ନା ବୋ। ହେଥିର୍ ଲାଗି ବୋଲେ ତ ମୁନା ଗୁଟେ ଦେଲି ତମକୁ, କାଣା ଭାବୁଛ ତମେ ସେନେ ହେଲା? ଏନ୍ତା କଥା କେ, ଆମେ ଚଉଲ ଆନମୁ ବୋଲଛୁ ଦେଖ ତ, ମୁନା ଥି। ଦେଖ, ଦେଖ, ଚଉଲ ଆନମୁ ରଖିଛ ମୁନା କେ ଯେ। ଇଟା କାଣା ନିକିତ ବୋଲଛେ, ନୂଆ ନୂଆ ତା ମାନେ ବାହାରୁଛେ ଅର୍ଡର ମାନେ ଯେ। ହୋ, ଏ ଗାଁ ହେଟା ଛୋନ କାଣ କାମ ନି କନ୍ ବା, ନି କେନ୍ତା କନ୍ ବା। ହେଟା ନାଇଁ ମାନେ ତ କମେ କହୁଛୁ ଆମେ, କେନ୍ତା କଣ ଏନ୍ତା କଥା କହୁଛୁ ତମେ? ତା ବୋଲେ କି ଡେଲି ଭୁରକୁଟି କରବା? ଯେ ଏଇ ବର୍ଷ ପଇସା ଗୁଟେ କେନ୍ତା କରି ବଢ଼ାବଢ଼ି କରୁଛ କି କେନ୍ତା କରୁଛ ବୋଲା କତ? ଆର୍ କେତେ ପଇସା ବଢ଼ାବ ତମେ ଯେ ହୋ? ହଏ ବୋ, ତୁଇ ମନ୍ସି ଲୋକ ହେଲେ ମନ୍ସି ବି ରହିଥିଲେ ନିହେତା କାଁ? ବାପରେ, ଇ ସବୁ ଜିନିଷ ବୋଲବୁ, ଯା, ଯା, କହେବୁ, ଯା, ଯା, ମୁଇଁ କାଁ ବୋଲି ସେଇଛେଁ? ଜାଣ ହେଲେ ଏକ ବାରି ଶୁନ ତ, କହୁଛି କଥା ଶୁନ। ଗଲା କେବେ ବଢ଼ାଲା କିନି ପଇସା? ବଢ଼େଇଛି ତ, ଯେ ଇ ବର୍ଷ ବଢ଼େଇଛି କିନି ପଚରୁଛେ ମୁଇଁ। ଗଲା ଥରଟା ଗଲା, ଏଥରଟା କହ। ତମେ ଶୁନଲେ ପତର ଟୁଲି ଯିବ ତ ଜୀବନ ହେଲେ ଥିବ। ମହା କିସମର ଲୋକ ବୋ, ଚୋଟେ ଟୁଲବା ବାକି ପଇସା ବଢ଼ାଲା କିନି ଡେଲି ପଚରୁଛି, କାଣା କହେବୁ? ଯେଭେ ଦେଖବୁ କମ ପଇସା ଥିବ, ତାର ଦିନ କେନ୍ତା ଲୋକଟେ ଯେ। ତାର କନିଆ ତ ଆଉ ନୁନ୍ ଲଗା ହେବୁ। ତାର ମେହେଜି ତାର ନୁ ଡବଲ ଟେ ଦଦା। ହେ କଥା ନି କହନ, ମୁଇଁ ଜାନିଛେଁ ରେ ଭାଇ, ହେଣ୍ଡୁଆ ଲଗା ଝୁରି ବାକି ଟେହଟା। କେନ୍ତରା ହେ ଠିଆ ହେଇଥିବ, କେଣ ନୁନ୍ ମାରଥିବ, ମୁଇଁ ଜାନିଛେଁ ତାକେ ବାବୁ। ଦୁଇ ଚଟା ପତର ଟୁଲାବା ନା ଦିନକ। ଏ ବୋ ହେନ୍ତା କରୁଛେ, ଇହାନି ସେ ପିନା କହି ଗଲା ସିନେ ଦେସି ଘର କାମ କରୁଛେ ଯେ ପିନା। ଦିନକ ଦି ଜଣ କେତେ ଟଙ୍କା ହେବାର ବୋ? ଘରକେ ଯିବା ଜଣ ସବୁ ଜଣ ଯିବା କହେମି। ଆଗୋ ପିନା ହେନ୍ତା କବା ନି କନ ଗୋ, ଦୁଇ ଚଟା ଲେଖା ଦିନକ ଟୁଲା ମାନେ କେତେ ଟଙ୍କା ହେବା କହ ଯେ ମତେ? ଟଙ୍କା ଦୁଇ ଚଟା ମଗୁଛି ପଡେ କେନ୍ତା କରମୁ? କହେ କହୁଛି ନା ସରକାର ଅର୍ଡର ବାସେ ମାନବ କେନ୍ତା କରବ? ଏନ୍ତା କରବ ମାନେ ଗାଁ ଯାକେ କିଏ ପଟୁନି ଦେଖ ଏକା। ଅଡୁଆ ହେଲା ରେ ବୁଠି ମାହା, କିଏ ପଟୁନି ଗାଁ ଲୋକର କେନ୍ତା କରମା ବୋଲଛେ। ଆମେ କେନ୍ତା କରମା? ଆମେ ଯିମା ବୋ ଟୁଲି ହେନ୍ତା ବୋଇଲେ। ଠିକ୍ କହିଲେ, ସକାଲୁ ବାହାରବୁ ବେଟା, ଯିମା ଦୁହି ଲୋକ ଟୁଲି ଆନମା ସବୁ ପତର ଯା। 3 ମାସ ତକ୍ ଟୁଲମା ଆମେ ଦୁହି ଲୋକ, ଚିନ୍ତା ନି କର ଦଦା। ସବକିରର କାର୍ଡ ନେମା ଆର୍ ପଇସା ସୁକାମା ଦେଖବୁ ଘେ।